ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଲାଗି ବର୍ତ୍ତମାନ ଆସିଛେଁ ଗୁଟେ ଦେବୀ ପୀଠକେ, ଯେନ୍ଠାନେ କି ସ୍ୱୟଂ ମହାଦେବ ବାବା ବି ଅଛନ୍। ଆପଣମାନେ ଦେଖିପାରୁଥିବେ କି କୁଶଲେଶ୍ୱର ବାବା। କୁଶଲେଶ୍ୱର ବାବା କହିଲେ ଆପଣଙ୍କର ଇ ଅଞ୍ଚଳରେ ପ୍ରାୟ ତାର ଚର୍ଚ୍ଚା ଟିକେ ରହେସି, ଯେନ୍ଟା କି ଆପଣଙ୍କର ଇଟା ରହୁଛେ, ଆପଣଙ୍କର ଗାଁଟା କାଣା କି? କୁହିମୁଣ୍ଡା। ଆମେ ବର୍ତ୍ତମାନ ଅଛୁ କୁହିମୁଣ୍ଡାରେ। ଆପଣମାନେ ଦେଖୁନ୍, ଅଛନ୍, ଭିତରେ ଅଛନ୍ ମହାଦେବ ବାବା, କୁଶଲେଶ୍ୱର ବାବା ଅଛନ୍, ଯାଙ୍କର ଚରଣରେ ମାନସିକ ରଖିକରି ବହୁତ ମାନସିକଧାରୀ ଆସନ୍। ତାର ସାଙ୍ଗେ ସାଙ୍ଗେ ଏଇଟା ଗୋଟେ ବହୁତ ବଡ ଜିନିଷଟେ ଅଛେ, ଯେନ୍ଟା କି ଆମେ ଦେଖମା, ଏଇଟା ଗୋଟେ ଦେବୀ ପୀଠ ନାଁରେ ବି ତାର ପ୍ରଚାର ପ୍ରସାର ବହୁତ ମାତ୍ରା ଅଛେ। ଲୋକମାନେ ଭକ୍ତି ଶ୍ରଦ୍ଧାରେ ଆଏସନ୍। ଯେନ୍ ମାନଙ୍କର ଚୋରି ହାରି ନସି ଥିସି, ସେମାନେ ପ୍ରାୟ ମାନସିକ କରିକରି ଆଏସନ୍। ଆର୍ ଯେନ୍ ମାଙ୍କର ଉପରେ ଭରସା ରଖିଥିସନ୍, ସେ ମାଙ୍କର ପୀଠକେ ମୁଇଁ ଆପଣମାନଙ୍କୁ ନେଇକରି ଆସୁଛେଁ। ଆପଣମାନେ ଦେଖୁନ୍, ଇ ଜାଗାରେ ଛତର ଗାଡ଼ବାର ଲାଗି ତାର ବ୍ୟବସ୍ଥା ଅଛେ। ତାର ସାଙ୍ଗେ ସାଙ୍ଗେ ଯେନ୍ ଆପଣମାନେ ଦୁଆଁ ଦେଖୁଛନ୍, ଦୁଆଁ ଯେନ୍ ଉଲା ହେଇଛେ, ଯେନ୍ ମାନେ ମାନସିକ କରିକରି ଯାଇଥିସନ୍, ଇନ ଦୁଆଁଟେ ଉଲେଇକି ଯାଏସନ୍, ମାକେ କହେସନ୍, "ମା, ମୋର୍ ଯଦି ବିଚାରଧାରାଟା, ମୋର୍ ଯଦି ଆଶାଟା ଯଦି ପୂରଣ ହେବା, ମୁଇଁ ନିଶ୍ଚିତ ଭାବରେ ପଟେ ଆନିକରି ଆଇମି" ବୋଲସନ୍। ତାର ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ମୁଇଁ ନେଇକରି ଆଉଛେଁ। ଇନ ଅଛନ୍ ମା ଦକ୍ଷିଣୀ କାଳୀ, ଯାହାଙ୍କର ପ୍ରଭାବରେ ଆଜି ଇ ଏରିଆ, ଇ ଅଞ୍ଚଳଟା ଚହଲ ସୃଷ୍ଟି କରୁଛେ। ଆଉ ପ୍ରାୟ ଆପଣଙ୍କର ସବୁଦିନ ତ ଏଇ ଜାଗା ଖୋଲା ରହୁଛେ, ଭୋଗରାଗ ଲାଗୁଛେ, କିନ୍ତୁ ଇନର ଗୁଟେ ସ୍ୱତନ୍ତ୍ରତା ଅଛି କି ପ୍ରାୟ ଶନିବାର ଆଉ ମଙ୍ଗଳବାର ଦିନେ ଇ ଜାଗାରେ ଆସିକରି ବରୁଆ ଆଏସନ୍। ବରୁଆ ଇନ, ବରୁଆଙ୍କର ଦେହରେ ଦେବତା ସବାର ହେସି। ତାର ସାଙ୍ଗେ ସାଙ୍ଗେ ମୁଇଁ ଟିକେ ଦେଖେଇ ଦଉଛେଁ କି ମାଙ୍କର ଛତର ବି ଆପଣମାନେ ଟିକେ ଦେଖୁନ୍। ଦେଖୁଛନ୍, ମାଙ୍କର ଛତର ମୁଇଁ ଆପଣମାନଙ୍କୁ ଦେଖାବାର ଲାଗି ଇଟା କରିଛେଁ। ତାର ବାହାନା ମୁଇଁ ମା, ଇଟା ହଉଛନ୍ ମା ଦକ୍ଷିଣ କାଳୀଙ୍କର ଛତରେ, ଆଉ ମୁଇଁ ତାଙ୍କର ଚରଣରେ ଶରଣ ନେଇକରି ମୁଇଁ ଆପଣମାନଙ୍କୁ କିଛି ବାର୍ତ୍ତା ଦେବାର ଲାଗି ଚାହୁଁଛେଁ। ଆପଣମାନେ ଜାଣିଥିବେ, ପ୍ରାୟ ଫଗୁନ ପୁନି ଦିନେ ଇ ଜାଗାରେ ଡଁଡ଼ର ଜାଗରଣ ଆରମ୍ଭ ହେସି। ଆର୍ ଇନୁ ଯେତେବେଲେ ଡଁଡ଼ ତାର ପଟୁଆର ସାଜିକରି ଯେତେବେଲେ ଯାଏସି, ଡଁଡ଼ଟା ଆପଣଙ୍କର ହାରାହାରି ଇନ 150ରୁ 200 ଲୋକ୍ ଡଁଡ଼ରେ ସାମିଲ ହେସନ୍। ଆଉ ଇଟା ଗୁଟେ ଦିନରେ ଏକା ଗୁଟେ ମାସର ପାଏନ୍ ଗଡୁ ଜାଗାରେ ପଡସି। ମୁଇଁ ଆଶା କରୁଛେଁ, ଯେନ୍ ମାନେ ବି ଭକ୍ତି ଭାବନା ଅଛେ, ଯେନ୍ ମାନେ ଦର୍ଶନ କରବାର୍ ଲାଗି ଚାହୁଁଛନ୍, ସିଧା ଆଏବେ ଆପଣ। ଇଟା ହଉଛେ ଦେଗାଁ ବ୍ଲକ, ଉପରଝର ପଞ୍ଚାୟତ, ଆଉ ଉପରଝର ଗାଁକେ ଆସିକି ପଚରାବେ କି କୁଇମୁଡ଼ା ଗାଁ କେନ୍ ଆଡ଼େ ଅଛେ ବୋଲିକରି। ଆପଣମାନେ ନିଶ୍ଚିତ ଭାବରେ ଉପରଝରରୁ କୁଇମୁଡ଼ାକେ ଆସିପାରବେ, ମାଙ୍କର ଦର୍ଶନ ନେଇ ପାରବେ, ଆର୍ ନିଶ୍ଚିତ ଭାବରେ ମାଙ୍କର ଆଶୀର୍ବାଦ ପାଇକରି ଆଗକେ ସମସ୍ତେ ଯିବେ ବୋଲିକରି ମୁଇଁ ଆଶା କରୁଛେଁ। ମୋର ଆଶା ବିଶ୍ୱାସ, ସମସ୍ତେ ସେଇ ଭକ୍ତି ଭାବନା ଧରିକରି ଏ କୁଇମୁଡ଼ାକେ ଆଏବେ ଆର୍ ଇନ ମାଙ୍କର ଆଶୀର୍ବାଦ ନେଇକି ଯିବେ। ନମସ୍କାର।